ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆପଣମାନେ ତ ଜାଣିଥିବେ, ଫାର୍ମର ରେଜିଷ୍ଟ୍ରେସନ୍ ଯେନ୍ଟା କି ପୋର୍ଟାଲଟା ଖୁଲଲା ନା, ସେ ପୋର୍ଟାଲରେ ଆପଣମାନେ କାଏଁ ଯେ ଏଡ୍ ହେବେ, କାଏଁ ଯେ କି ଆପଣମାନେ CM କିଷାନ, PM କିଷାନ, ଯେକୌଣସି ସୁବିଧା ବି ଆପଣମାନେ ସରକାର ଥ୍ରୁରୁ ଯେନ୍ ପାଉଛନ୍, ସେ ସୁବିଧା ପାଇପାରବେ ଆଜ୍ଞା। ଯଦି ଇ ଆଇଡିଟା ଆପଣ ନେଇ ବନାବେ, ହୁଏତ କଟି ଯାଇପାରେ, କହି ନାଇଁ ହୁଏ। ତ ଫାର୍ମର ରେଜିଷ୍ଟ୍ରେସନ୍ କଲେ ଆପଣକେ ଫାର୍ମର ୟୁନିକ୍ ଆଇଡିଟେ ମିଲବା, ଯେନ୍ଟା କି RI ଆଜ୍ଞା ମାନେ ଭେରିଫାଏ କରିକିନା ଏପ୍ରୁଭ୍ କଲା ପରେ ଆପଣକେ ଆଇଡିଟା ମିଲବା। ତ ସବୁ ଚାଷୀ ଆଜ୍ଞା ମାନକର୍ ଲାଗି ଇଟା ମେଣ୍ଡାଟୋରି ହେଇଯାଇଛେ। ତ ଆପଣମାନେ ବି ନିଜର୍ ମୋବାଇଲରେ କୌଣସି CSC centre ଦୁକାନକେ ନେଇ ଯାଇକିନା ଆପଣମାନେ ବି ନିଜର୍ ମୋବାଇଲରେ କେନ୍ତା କିନା ଆପଣମାନେ ଅନଲାଇନଟା କରବେ, ଆପଣମାନେ ଇ ଭିଡ଼ିଓ ଦେଖିକିନା ନିଜେ ନିଜେ ଅନଲାଇନଟା କରିପାରବେ ଆଜ୍ଞା। ତ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଥାଉନ୍, ମୁଇଁ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଆପଣମାନକେ ବୁଝାମି। ତ ଚାଲ ଷ୍ଟାର୍ଟ କର୍ମା ଭିଡ଼ିଓକେ। ତ ଆପଣ ଯେକୌଣସି ବ୍ରାଉଜରଟେ ଆପଣଙ୍କର ମୋବାଇଲରେ ଓପନ୍ କରବେ। ଆମେ ଓପନ୍ କରିଦେମା କ୍ରୋମ୍ ବ୍ରାଉଜର ଆମର୍ ନିଜର୍ ମୋବାଇଲରେ। ମୋବାଇଲରେ ତ ଏନ୍ତା ଆଇସି, ଆପଣମାନେ ନିଜେ ଦେଖିଥିବେ, ଉପରେ ଗୁଗଲ ଲେଖା ହେଇଥିବା। ଆମେ ଇଟା ଲ୍ୟାଣ୍ଡସ୍କେପ୍ ମୋଡ଼ରେ କରିଦେଇଛୁଁ, ଆପଣମାନେ ବି ସିଧା ଧରିକି ନେବେ କରିପାରବେ। ତ ଲ୍ୟାଣ୍ଡସ୍କେପ୍ ମୋଡ଼ରେ ଆପଣମାନେ ଯେତେବେଲେ କରିଦେବେ, ତମରଟା ବି ଏନ୍ତା ହେଇଯିବା, ହେଲା। ତାପରେ ସର୍ଚ୍ଚ ଅର୍ ଟାଇପ୍ URL ନେ ଆପଣ ଯେତେବେଲେ କ୍ଲିକ୍ କରବେ, ଇ ଜାଗାନେ ଟାଇପ୍ କରବେ ଆଜ୍ଞା, odfr.agristack.gov.in। ଯେତେବେଲେ ଆପଣ ଟଚ୍ କରୁଛନ୍ ଇ ଜାଗାରେ, ତ ଆପଣକେ ଏନ୍ତା ଦେଖବାକେ ମିଲବା, agristack.net ଯେନ୍ ଜାଗାତି ଲେଖା ହେଇଥିବା, ସେନେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ସେନେ ଯେତେବେଲେ ଆପଣ କ୍ଲିକ୍ କରୁଛନ୍, ଉପରକେ ଟିକେ ପେଲାବେ। ଯେତେବେଲେ ଉପରକେ ପେଲଉଛନ୍ ଆଜ୍ଞା, ଇ ଜାଗାରେ ଆପଣକେ ଦେଖବାକେ ମିଲବା ଅଫିସିଆଲ ୱେବସାଇଟଟା ଯେନ୍ ଅଛି, ଇ ଅଫିସିଆଲ ୱେବସାଇଟରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଇ ଜାଗାରେ ଡ୍ୟାସବୋର୍ଡ, ଚେକ୍ ଏନରୋଲମେଣ୍ଟ ଷ୍ଟାଟସ୍ ଆଉ ଲଗ୍ଇନ୍ ୱିଥ୍ CSC ଆପଣକେ ଦେଖବାକେ ମିଲବା। ଯଦି CSC ସେଣ୍ଟରରେ ଆପଣ କରୁଛନ୍, ତ ଲଗ୍ଇନ୍ ୱିଥ୍ CSC ରେ ଆପଣମାନେ କରବାକେ ପଡ଼ବା। ତ ଆମେ CSC ରେ କରବାର୍ ନାଇଁ ନା। ଆପଣମାନେ ଟିକେ ଉପରକେ ପେଲାଲା ପରେ ଆପଣ ଦେଖବେ, ଇ ଜାଗାରେ ଫାର୍ମର ଆଉ ଅଫିସିଆଲ ଲେଖା ହେଇଛେ ଆଜ୍ଞା। ଇ ଆମେ ଫାର୍ମରରେ ଗୁଟେ ଥର କ୍ଲିକ୍ କରିଦେମା। ଯେତେବେଲେ ଆମେ ଫାର୍ମରରେ କ୍ଲିକ୍ କରୁଛୁଁ, ତାପରେ ଆପଣ ଇ ଜାଗାରେ ଦେଖବେ ଯେ ଆପଣକେ ମୋବାଇଲ ନମ୍ବରଟା, ତାପରେ ପାସୱାର୍ଡଟା, ତାପରେ ଇ କ୍ୟାପଚାଟା ଇ ଜାଗାରେ ଆପଣକେ ଭରିକିନା ଇ ଲଗ୍ଇନ୍ ଅପସନରେ ଦେବାକେ ପଡ଼ବା। ତ ଆମେ ନୂଆ ୟୁଜର, ତ ଆମକେ ଇ ସବୁ କରବାକେ ନାଇଁ ପଡ଼େ। ଆମେ କାଏଁ କର୍ମା, ଫାର୍ଷ୍ଟ ଆମେ ଆଇଡିଟେ କ୍ରିଏଟ୍ କର୍ମା। ଆଇଡି କ୍ରିଏଟ୍ କରବାର୍ ଲାଗି ହେଲେ ଆପଣକେ ଇ କ୍ରିଏଟ୍ ନ୍ୟୁ ୟୁଜର ଆକାଉଣ୍ଟରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଇ ଜାଗାରେ ଆପଣକେ ଦେଖବାକେ ମିଲବା ଯେ ଏଣ୍ଟର your Aadhaar number. ଇ ଜାଗାରେ ଆପଣକେ ଆଧାର ନମ୍ବରଟା ଭରବାକେ ପଡ଼ବା। ତାପରେ ଭରି ସାରଲା ପରେ ଇ ଜାଗାରେ ସବମିଟ୍ ଅପସନରେ ଗୁଟେ ଥର କ୍ଲିକ୍ କରିଦେବେ। ତ ଆମେ ଭରିଦେମା ଆଧାର ନମ୍ବର ଆଉ ସବମିଟ୍ କର୍ମା। ଯେତେବେଲେ ଆଧାର ନମ୍ବର ଭରି ସାରବେ, ସେତେବେଲେ ଦେଖବେ ଇ ଜାଗାରେ ଭେରିଫିକେସନଟା ପେଣ୍ଡିଂ ରହିଯାଇଥିବା। ଉପରକେ ଟିକେ ଖସଲାଲା ପରେ ଇ ଜାଗାରେ ଦେଖବେ, ଆପଣକେ ସବମିଟ୍ ଅପସନଟା ପଲେଇ ଆସବା। ଇ ସବମିଟ୍ ଅପସନରେ ଆପଣ ଯେତେବେଲେ କ୍ଲିକ୍ କରୁଛନ୍, ସେତେବେଲେ ଆପଣଙ୍କରଟା କାଣା ହେବା, OTPଟେ ପଲେଇ ଆସବା ଆପଣଙ୍କର ମୋବାଇଲକେ। ଯେତେବେଲେ ଆପଣ ଇ ଜାଗାରେ OTPଟା ଇ ଜାଗାରେ ଦେଇକିନା ଇ ଭେରିଫାଏ ଅପସନରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। OTP ଯେତେବେଲେ ଭରିକିନା ଭେରିଫାଏ ଅପସନରେ ଆମେ କ୍ଲିକ୍ କରୁଛୁଁ, ସେତେବେଲେ ଏନ୍ତା ଟିକେ ଲୋଡ଼ିଂ ନେବା। ଲୋଡ଼ିଂ ନେଲା ପରେ ଇ ଜାଗାରେ ଉପରେ ଲେଖବା ଆପଣକେ ଭେରିଫାଏ, ଓକେ। ଓକେ ହେଇଯିବା। ତାପରେ ଏନ୍ତା ଉପରକେ ଟିକେ ଖସଲାବେ, ସେ ଚାଷୀର ଡିଟେଲ୍ସଟା ପଲେଇ ଆସବା ଇ ଜାଗାରେ। ତାପରେ ଇ ଜାଗାରେ ଲେଖିଥିବା ଆପଣକେ ଦେଖବା, "Provide mobile number to link with AgriStack platform"। ଇ ଜାଗାରେ ଆପଣକେ ମୋବାଇଲ ନମ୍ବରଟା ଦେବାକେ ପଡ଼ବା। ଇ ଜାଗାରେ ଆମେ ମୋବାଇଲ ନମ୍ବରଟା ଦେଇଦେମା। ମୋବାଇଲ ନମ୍ବର ଦେଇ ସାରଲା ପରେ ଆମର୍ ମୋବାଇଲକେ ଗୁଟେ OTPଟେ ପଲେଇ ଆସବା। ସେ OTPଟା ଆମେ ଇ ଜାଗାରେ ଦେଇକିନା ଭେରିଫାଏ ଅପସନ୍ ଯେନ୍ ଅଛେ, ସେନେ ଆମେ ଗୁଟେ ଥର କ୍ଲିକ୍ କରିଦେମା। ତ ଚାଲ, OTP ଦେଇ ସାରଲା ପରେ ଆମେ ଭେରିଫାଏରେ କ୍ଲିକ୍ କରିଦେମା। ଭେରିଫାଏରେ ଆମେ ଯେତେବେଲେ କ୍ଲିକ୍ କରୁଛୁଁ, ଇ ଜାଗାରେ ଦେଖବାକେ ମିଲବା ଆପଣକେ, ଭେରିଫାଏଡଟା ଓକେ ହେଇଗଲା। ତାପରେ ଇ ଜାଗାରେ ଆପଣକେ ଦେଖବାକେ ମିଲବା ସେଟ୍ ପାସୱାର୍ଡ। ଇ ଜାଗାରେ ଯେନ୍ ପାସୱାର୍ଡଟେ ଆପଣ ଦେବେ, ଇ ଜାଗାରେ ବି ସେ ପାସୱାର୍ଡକେ ଆପଣକେ ଦେବାକେ ପଡ଼ବା। ତ ଆମେ ପାସୱାର୍ଡଟା କେନ୍ତା ଦେମା? ଆପଣମାନେ ବି ଏନ୍ତା ଦେବେ, ଯେନ୍ତା କି PINTU Password@123, ସେ ଭଲିଆ ଆପଣକେ ବି ଦେବାକେ ପଡ଼ବା, ଯେନ୍ତା କି କ୍ୟାପିଟାଲ ଅକ୍ଷରଟେ ଥିବା, କ୍ୟାରେକ୍ଟରଟେ ଥିବା, ନମ୍ବର ଦୁଇ ତିନିଟା ଥିବାର ଅଛେ। ଏନ୍ତା ହିସାବରେ ଆପଣକେ ବି ପାସୱାର୍ଡ଼ଟେ ଦେବାକେ ପଡ଼ବା। ତ ଆସନ୍, ଆମେ ନୂଆ ପାସୱାର୍ଡ଼ଟେ ବନେଇକିନା ଇ ଯେନ୍ କ୍ରିଏଟ୍ ମାଇ ଆକାଉଣ୍ଟ ଅପସନ୍ଟେ ଅଛେ, ଇ ଜାଗାରେ ଆପଣକେ କ୍ଲିକ୍ କରବାକେ ପଡ଼ବା। ଆମେ ପାସୱାର୍ଡ଼ ଫିଲ୍ଅପ୍ କରି ସାରଲା ପରେ କ୍ରିଏଟ୍ ମାଇ ଆକାଉଣ୍ଟରେ ଗୁଟେ ଥର କ୍ଲିକ୍ କରିଦେମା। ତ ଆପଣକେ ଏନ୍ତା ସକ୍ସେସଫୁଲ୍ ରେଜିଷ୍ଟ୍ରେସନ୍ ଆପଣକେ ଇ ଜାଗାରେ ଶୋ କରବା। ତାପରେ ଆପଣଙ୍କରଟା ସକ୍ସେସଫୁଲ୍ ହେଇଗଲା ବୋଲିକିନା ଓକେ କରବେ। ଓକେ ଯେତେବେଲେ କରୁଛନ୍, ଆପଣକେ ପାସୱାର୍ଡ଼ଟା ସେଭ୍ କରବାକେ କହୁଛେ, ତ ଆପଣ ସେଭ୍ କରିଦେବେ, କାଏଁ କି ନିଜର ମୋବାଇଲରେ ହିଁ କରୁଛନ୍। ତାପରେ ଆପଣକେ ଇ ଜାଗାରେ ଲଗ୍ଇନ୍ କରବା ଲାଗି ପଡ଼ବା। ଲଗ୍ଇନ୍ କରବାର୍ ଲାଗି ହେଲେ ଆପଣକେ ତ ମୋବାଇଲ ନମ୍ବର ଦରକାର, ପାସୱାର୍ଡ଼ ଯେନ୍ଟା ଦେଇଥିଲେ ଦରକାର, ଆଉ ଇ ଜାଗାରେ ଯେନ୍ କ୍ୟାପଚାଟେ ଅଛେ, ଇ କ୍ୟାପଚାକେ ଇନେ ଫିଲ୍ଅପ୍ କରିକିନା ଇ ଲଗ୍ଇନ୍ ଅପସନ୍ରେ ମାରି ଦେବାକେ ପଡ଼ବା। ତ ଆସନ୍, ଆମେ ଫିଲ୍ଅପ୍ କର୍ମା। ଫିଲ୍ଅପ୍ କରି ସାରଲା ପରେ ଲଗ୍ଇନ୍ ଅପସନ୍ରେ ଗୁଟେ ଥର ମାରିଦେବେ। ଯେତେବେଲେ ଆପଣ ଲଗ୍ଇନ୍ ଅପସନ୍ରେ କ୍ଲିକ୍ କରୁଛନ୍, ତ ଆପଣଙ୍କରଟା ଲଗ୍ଇନ୍ ହେଇଗଲା। ତ ଲଗ୍ଇନ୍ ହେଲା ପରେ ଆପଣକେ ଇ ଜାଗାରେ ଏନ୍ତା ରେଜିଷ୍ଟର ଏଜ୍ ଫାର୍ମର ଜାଗାରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଇନେ ଆପଣ ଗୁଟେ ଥର ଯେତେବେଲେ କ୍ଲିକ୍ କରୁଛନ୍, ତ ଆପଣକେ କାଣା କରବାକେ ପଡ଼ବା? ଇ ଜାଗାରେ ଶୋ କରବା mobile change confirmation, mobile number change କରବ କେଁ ବୋଲିକିନା ପଚରା ହଉଛେ। ତ ଆମେ ନୋ ଅପସନ୍ରେ ଗୁଟେ ଥର କ୍ଲିକ୍ କରିଦେମା, କାଏଁ ଯେ କି ଆମର୍ ମୋବାଇଲ ନମ୍ବର ଆମକେ ଚେଞ୍ଜ କରବାର୍ ନାଇଁ ନା। ତ ଇ ଜାଗାରେ ଆପଣଙ୍କର କଣ୍ଟାକ୍ଟ ନମ୍ବରଟା ଭେରିଫାଇ ହେଇଯାଇଛେ। ଇ ଜାଗାରେ ଆପଣକେ ଇମେଲ୍ ଆଇଡିଟା ମାଗିଛେ, ଯଦି ଦେବା ଲାଗି ଚାହୁଁଛନ୍ ତ ଦିଅ, ନାଇଁ ହେଲେ ସ୍କିପ୍ କଲେ ବି ହେଇଯିବା। ତ ଆମେ ଇମେଲ୍ ଆଇଡିଟା ଦେଇଦେମା। ଇମେଲ୍ ଆଇଡି ଦେଇ ସାରଲା ପରେ ଆପଣଙ୍କର ଇମେଲ୍କେ ଗୁଟେ ଓଟିପିଟେ ଯିବା, ସେ ଓଟିପିକେ ଇ ଜାଗାରେ ଫିଲ୍ଅପ୍ କରିକିନା ଭେରିଫାଇ ଅପସନ୍ରେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ତ ଆମେ ଚେକ୍ କରିଦେମା ଆମର୍ ଓଟିପିଟା ଇମେଲ୍କେ ଯାଇକିନା। ତାପରେ ଉପରକେ ଟିକେ ଖସଲେଇ ଦେବେ, ଫାର୍ମର ଡିଟେଲ୍ସ ଯେନ୍ ଅଛେ, ସେ ଜାଗାରେ ନେମ୍ ମ୍ୟାଚ୍ ସ୍କୋର 100 ଲେଖା ହେଇଥିବା। ଆପଣଙ୍କର କେତେ ଲେଖା ହେବା, ଆପଣ ନିଜେ ଦେଖିଦେବେ। ତାପରେ ଇ ଜାଗାରେ ଆପଣକେ କାଷ୍ଟ କ୍ୟାଟେଗୋରୀଟା ମାଗିଛେ, ଯେନ୍ଟାକି ଆପଣ ST, SC, OBC ଯେନ୍ଟା ବି ହେଇଥିବେ, ଆପଣକେ ଦେଇଦେବାକେ ପଡ଼ବା। ତାପରେ ଆପଣ କାଣା କରବେ, ଇ ଜାଗାରେ ଉପରକେ ଟିକେ ଖସଲେଇବେ। ଖସଲାଲା ପରେ ଇ ଜାଗାରେ ଆପଣକେ ଆଡ୍ରେସ୍ ଇନ୍ ଇଂଲିଶ ଯେନ୍ ଅପସନ୍ଟେ ଅଛେ, ଇ ବକ୍ସ ଅଛେ, ଇ ବକ୍ସରେ ଆପଣକେ ଗୁଟେ ଥର କ୍ଲିକ୍ କରିକିନା ଆପଣଙ୍କର ଆଡ୍ରେସଟା ଲେଖବାକେ ପଡ଼ବା। ଇ ଜାଗାରେ ଆଡ୍ରେସଟା ଫିଲ୍ଅପ୍ କରି ସାରଲା ପରେ ଇ ଜାଗାରେ ଆପଣକେ ଲ୍ୟାଣ୍ଡ ଓନର ଡିଟେଲ୍ସଟା ଯେନ୍ ଅପସନ୍ଟେ ଆସବା, ଇ ଜାଗାରେ ଆପଣକେ ଓନର ଚୁଜ୍ କରିଦେବାକେ ପଡ଼ବା। ତାପରେ ଅକୁପେସନ୍ ଡିଟେଲ୍ସ ଜାଗାରେ ଆପଣ ଇ ଏଗ୍ରିକଲଚରକେ ବି କ୍ଲିକ୍ କରବେ ଆଉ ଲ୍ୟାଣ୍ଡ ଓନରିଂ ଫାର୍ମରକେ ବି ଆପଣ କ୍ଲିକ୍ କରବାକେ ପଡ଼ବା। ଇନେ ଦୁଇ ଜାଗାନେ ଆପଣକେ ରାଇଟ୍ ମାରବାକେ ପଡ଼ବା। ତାପରେ ଆପଣ କାଣା କରବେ, ଇ ଜାଗାରେ ଦେଖିପାରୁଥିବେ ଫେଚ୍ ଲ୍ୟାଣ୍ଡ ଡିଟେଲ୍ସ, ଇ ଯେନ୍ ଅପସନ୍ ଅଛି, ଆଉ ତାପରେ ଭେରିଫାଏ ଅଲ୍ ଲ୍ୟାଣ୍ଡ ଯେନ୍ ଅଛି, ଆପଣକେ ଇ ଫାର୍ଷ୍ଟ ଅପସନ୍ ନେ ପହେଲା କ୍ଲିକ୍ କରବାକେ ପଡ଼ବା। ଇ ଜାଗାରେ ଆପଣ ମିଷ୍ଟେକ୍ ନାଇଁ କରବେ। ଇନେ ଆପଣ ଭଲସେ ଦେଖୁଥାଉନ୍ ଆଉ ଆପଣ ନିଜେ କରିପାରବେ, ହେଲା। ଠିକ୍, ଆପଣ ଯେନ୍ ଡିଷ୍ଟ୍ରିକ୍ଟର ଜମି ସେଟା, ସେଟା ଆପଣକେ ଇ ଜାଗାରେ ଲେଖବାକେ ପଡ଼ବା। ତାପରେ ଆପଣ ସବ୍ ଡିଷ୍ଟ୍ରିକ୍ଟଟା ଇ ଜାଗାରେ ଦେବାକେ ପଡ଼ବା, ଯେନ୍ତା କି ଆମର ଗୋଲାମୁଣ୍ଡା, ତ ଆମେ ଗୋଲାମୁଣ୍ଡାଟା ଦେଇଦେନୁ। ତାପରେ ଭିଲେଜଟା ଇ ଜାଗାରେ ଆପଣକେ ଦେବାକେ ପଡ଼ବା। ଭିଲେଜ ଦେଇ ସାରଲା ପରେ ଆପଣ କାଣା କରବେ, ଇ ଜାଗାରେ ଡିଷ୍ଟ୍ରିକ୍ଟ ଦେଇ ସାରବେ, ଇ ଜାଗାରେ ସବ୍ ଡିଷ୍ଟ୍ରିକ୍ଟ ବା ନିଜର ବ୍ଲକର ନାଁଟା ଦେଇଦେବେ। ତାପରେ ଇ ଜାଗାରେ ଯେତେବେଲେ ଆପଣ ନିଜର ଭିଲେଜର ନାଁ ଦେବେ, ତାପରେ ସର୍ଭେ ନମ୍ବରଟା ମାଗବା। ତାପରେ ସବମିଟ୍ ଅପସନ୍ରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଦେଖିପାରୁଥିବେ, ଇ ଜାଗାରେ ଆପଣ ଯେନ୍ ଜାଗାରେ ଷ୍ଟାର ଚିହ୍ନା ମାନେ ପଡ଼ିଛେ, ସେଟା ହଉଛେ ମେଣ୍ଡାଟୋରି, ବୋଇଲେ ସେଟା ନେଇ ଦେଲେ ଫିଲ୍ଅପ୍ ଏକା ନେଇ ହୁଏ। ତାପରେ ଇ ଜାଗାରେ ସର୍ଭେ ନମ୍ବର ବା ଖାତା ନମ୍ବର ବା ପ୍ଲଟ୍ ନମ୍ବର ଦେଲେ ବି ହେବା। ଯେତେବେଲେ ଆପଣ କ୍ଲିକ୍ କରୁଛନ୍, ତାପରେ ଆପଣକେ ଏନ୍ତା ଶୋ କରବା, ସବୁ ନିଜର ନିଜର ପ୍ଲଟ୍ ସବୁ ଶୋ କରବା। ସେ ପ୍ଲଟ୍ରେ ଆପଣ କ୍ଲିକ୍ କରିକିନା ସେ ପ୍ଲଟ୍ ମାନକେ ଆପଣ ସବୁକେ ରେଡ୍ ଚିହ୍ନା ମାରିକିନା ଆପଣକେ କାଣା କରବାକେ ପଡ଼ବା, ଇ ସାଇଡ଼୍ରେ ଆପଣକେ ଆସିକିନା ନିଜର ନିଜର ସବୁ କିଛି ସିଙ୍ଗଲ୍ ଓନରସିପ୍ କାଣା କାଣା ଅଛେ, ସବୁ କିଛି ଚେକ୍ କରିକିନା ଆପଣକେ ଇ ଜାଗାରେ ସବମିଟ୍ କରବାକେ ପଡ଼ବା। ଯେତେବେଲେ ଆପଣ ସବମିଟ୍ କରୁଛନ୍, ତ ଆପଣ ଇ ଜାଗାରେ ଦେଖିପାରୁଥିବେ, ଆପଣକେ କାଣା କରବାକେ ପଡ଼ବା, ଭେରିଫାଏ ଅଲ୍ ଲ୍ୟାଣ୍ଡ ଉପରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ସେ ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ତ ଇ ଜାଗାରେ ଆପଣକେ ସୋସିଆଲ୍ ରେଜିଷ୍ଟ୍ରି ଡିଟେଲ୍ସ ଅପସନ୍ରେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ସେନେ ଆପଣ ଦେଖିପାରୁଥିବେ, ରେସନ କାର୍ଡ଼ ଡିଟେଲ୍ସଟା ଆପଣକେ ମାଗିଛି। ଇ ରେସନ କାର୍ଡ଼ ଡିଟେଲ୍ସ ଅପସନ୍ରେ ଆପଣ ଗୁଟେ ଥର କ୍ଲିକ୍ କରିକିନା, ଇଟା ମେଣ୍ଡାଟୋରି ନେଇ ନା, ଯଦି ଦେଲେ ବି ହେବା, ନାଇଁ ଦେଲେ ବି ହେବା, ତ ଅଛେ ତ ଦେଇଦେବାର କଥା। ଇ ଜାଗାରେ ରେସନ କାର୍ଡ଼ର ନମ୍ବରଟା ଆପଣକେ ଟାଇପ୍ କରବାକେ ପଡ଼ବା। ରେସନ କାର୍ଡ଼ର ନମ୍ବରଟା ଦେଇଦେଲା ପରେ ଆପଣକେ ରେସିଡେନ୍ସିଆଲ ଆଇଡିଟା ଇ ଜାଗାରେ ଦେବାକେ ପଡ଼ବା। ତ ଆପଣକେ ହେଟା ନେଇ ଦେଲେ ବି ହେଇଯିବା। ତାପରେ ମେନ୍ ଇମ୍ପୋର୍ଟାଣ୍ଟ ହେଲା ଡିପାର୍ଟମେଣ୍ଟ ଏପ୍ରୁଭାଲ୍ ଯେନ୍ ଅଛି, ଇ ଜାଗାରେ ଆପଣ ଦେଖିପାରୁଥିବେ, ଡିପାର୍ଟମେଣ୍ଟ ଏପ୍ରୁଭାଲ୍ ଅଛି। ଇ ଜାଗାରେ ଆପଣକେ କ୍ଲିକ୍ କରବାକେ ପଡ଼ବା ଗୁଟେ ଥର। ତାପରେ ଆପଣକେ କାଣା କରବାକେ ପଡ଼ବା, ଇ ଚେକ୍ ମାର୍କରେ ଆପଣକେ ରାଇଟ୍ ମାରବାକେ ପଡ଼ବା। ତାପରେ ଯେତେବେଲେ ଆପଣ ଇନେ ରାଇଟ୍ ମାରଲେ, ଆପଣକେ ଉପରକେ ପେଲେ ଦେଇକିନା ଇ ଜାଗାରେ ସେଭ୍ ଅପସନ୍ ଯେନ୍ ଅଛି, ଇ ସେଭ୍ ଅପସନ୍‌ରେ ଆପଣକେ କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ତାପରେ ଆପଣଙ୍କର ପ୍ରୋସିଡ୍ ଟୁ ଇ-ସାଇନ୍ ଅପସନ୍‌ଟେ ପଲେଇ ଆସବା। ଇନେ ଆପଣକେ କ୍ଲିକ୍ କରବାକେ ପଡ଼ବା। ଟିକେ ଲୋଡ଼ିଂ ନେବା। ଲୋଡ଼ିଂ ନେଲା ପରେ ଆପଣକେ ଓଟିପିଟେ ଆସବା। ଆଧାର ଓଟିପିଟେ ଆସବା। ସେ ଆଧାର ନମ୍ବର ଦେଇ ସାରଲା ପରେ ଆପଣକେ ଆଧାର ଓଟିପିଟେ ଆସବା। ତ ଆପଣ ଇ ଜାଗାରେ ନିଜର ନିଜର ଆଧାର ନମ୍ବରଟା ଦେଇଦେବେ। ଦେଇ ସାରଲା ପରେ ଆପଣ କାଣା କରବେ, ଗେଟ୍ ଓଟିପି ଯେନ୍ ଅପସନ୍ ଅଛେ, ଇନେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲକେ ଓଟିପିଟେ ଆସବା। ଓଟିପି ଇ ଜାଗାରେ ଦେଇକିନା ଆପଣ କାଣା କରବେ, ଓଟିପିଟା ଦେଇଦେଲା ପରେ ଆପଣ କାଣା କରବେ, ଟିକେ ଉପରକେ ଖଲେଇ ଦେବେ ଆଉ ଇ ଯେନ୍ ସବମିଟ୍ ବଟନ୍‌ଟେ ଅଛେ, ଇନେ ଆପଣ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ଇନେ ଯେତେବେଲେ ଆପଣ କ୍ଲିକ୍ କରୁଛନ୍, ଇ ଜାଗାରେ ଆପଣଙ୍କରଟା ସକ୍ସେସଫୁଲ୍ ହେଇଗଲା। ତାପରେ ଆପଣ କାଣା କରବେ, ସକ୍ସେସଫୁଲ୍ କନସର୍ନ ଯେନ୍ ଅପସନ୍‌ଟେ ଆସଲା, ଆପଣଙ୍କର ମୋବାଇଲକେ ମେସେଜ୍ ପଲେଇ ଆସବା। ତାପରେ ଆପଣ ପିଡିଏଫ୍‌ଟେ ଡାଉନଲୋଡ଼୍ କରବେ ଆଜ୍ଞା। ଇ ଯେନ୍ ଡାଉନଲୋଡ଼୍ ପିଡିଏଫ୍ ଅଛେ, ଇ ପିଡିଏଫ୍‌ଟେ ଆପଣ ଡାଉନଲୋଡ଼୍ କରିକିନା ଆପଣ ମୋବାଇଲରେ ରଖିପାରବେ। ତ ଇଟା ଥିଲା ଆଜିର୍ ଇନଫରମେସନ୍ ଭିଡ଼ିଓଟା। ଭିଡ଼ିଓ ଯଦି ପସନ୍ଦ ଲାଗଲା ତ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଆଉ ଏବେ ତକ୍ ଯଦି ଆପଣମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ତ ନିହାତି ଭାବେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେଇଥିବେ। କାଏଁ ଯେ ବୋଲେ ଆପଣମାନେ ଆମର୍ ଚ୍ୟାନେଲ୍ ମାଧ୍ୟମରେ ସବୁବେଲେ ଚାଷୀମାନଙ୍କର ଇନଫରମେସନ୍ ଭିଡ଼ିଓଟା ସବୁବେଲେ ପାଇପାରବେ, ଯେନ୍ଟାକି ବିଲକୁଲ ଫ୍ରିରେ ନିଜର ମୋବାଇଲରେ ହିଁ କରିପାରବେ। ତ ଆଜି ଇନେ ଶେଷ କର୍ମା ଭିଡ଼ିଓକେ। ଜୟ ଯବାନ, ଜୟ କିଷାନ।